ପହେଲା ଫାଷ୍ଟ ୟୁଟ୍ୟୁବରେ ଭିଡିଓ ବନାଲେ କହେବାର୍ ଲାଗି ସାହସ୍ ନି ଥା କି କହି ବି ନି ହୁଏ। ଯେନ୍ଟା ଜଗନ୍ନାଥ ମହାପ୍ରଭୁ ଆଗେ ମୁଇଁ ଯେତେବେଲେ ଭିଡିଓଟେ ବନାଲି, କହି ନି ପାରଲି। ମୁଇଁ କାଁ କଲି, ଘରକେ ଆସଲି ଆର୍ ଯେ ମୁଇଁ ଭଏସ୍ ଦେଇଛେଁ। କାଏଁଥିର୍ ଲାଗି ବୋଇଲେ ପହେଲା ଭିଡିଓ ୟୁଟ୍ୟୁବରେ ବନାଲେ ପହେଲା ଡର୍ ଲାଗ୍ସି, କ୍ୟାମେରାକେ ଦେଖିକିରି କହି ନି ହୁଏ। ଇଟା ମୋର୍ ଫାଷ୍ଟ ବ୍ଲଗ୍ ଭିଡିଓ, ପୁରା ଡରି ଡରି କହେବାର୍ କେ ପଡୁଛେ, ପୁରା ଘବରେଇ ଯିବାର ହଉଛେ। କେନ୍ତା ପାଖେ ଆଖେ ସବୁ ଲୋକମାନେ ଅଛନ୍, ଗାଡ଼ିମାନେ ବି ଯାଉଛେ, ପୁରା ଡର୍ ଲାଗିଯାଉଛେ। ଯାହା ବି ହଉ, ଭିଡିଓଟେ ତ ବନାବାର ପଡ଼ବା। ଜାଗା ଯାଇଥିଲି ଗାଁଟେ, ଭଲ୍ ଜାଗାଟେ ଦେଖଲି, ଜାଗା ବି ବଢ଼ିଆ, ରାସ୍ତା ବି ବଢ଼ିଆ, ସବୁ ଠିକ୍ ଅଛେ। ସେଥିର୍ ଲାଗି ଭିଡିଓ ବନାବାର୍ କେ ପଡ଼ଲା। ବହୁତ ବଢ଼ିଆ ଜାଗାଟେ ଯେହେତୁ ଦେଖଲି, ଯାଉଥିଲି, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଜାଗାଟା, ଦେଖବାର୍ ଲାଗି ବି, ଇନେ ବୁଲବାର୍ ଲାଗି ବି। ମୁଇଁ ଖାଲି ଖୁସ୍ ହେଇକିରି ଭିଡିଓଟେ ବନେଇଛେଁ। ଦେଖୁନ୍, ରାସ୍ତା ବି କ୍ଲିୟର୍, ଇ ରାସ୍ତା ବି କ୍ଲିୟର୍, କେନ୍ସି ଗାଡ଼ି ଗୁଡ଼ା ବି ନାଇଁ ଆବାର୍। ବହୁତ ବଢ଼ିଆ ଲୋକେସନ୍ଟେ। ଆଉ ଦିନେ କେଭେ ବାଟେ ଆସଲେ ଫେର୍ ଗୁଟେ ଭିଡିଓ ବନାମା। ଆଜି ଖାଲି ମିନିଟିକିଆ ଭିଡିଓଟେ ବନେଇଥୁଁ। ଦେଖମା, ୟୁଟ୍ୟୁବରେ ପୋଷ୍ଟ କର୍ମା, କେତେ ଆସ୍ବା ଭ୍ୟୁ ଦେଖମା। 5 ଭ୍ୟୁ ନା 10 ଭ୍ୟୁ, କେତେ ଭ୍ୟୁଜ୍ ହଉଛେ, ପହେଲା ଗୁଟେ ଭିଡିଓ ଛାଡ଼ି ଦେଖୁଁ, ତାରପରେ ଇ ଜାନ୍ମା ଇ ଭିଡିଓରେ କେତେ ଭ୍ୟୁଜ୍ ଆଉଛେ।